ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ, ନମସ୍ତେ। ଖୁସିରେ ଥିବେ ଆପଣମାନେ ସମସ୍ତେ। ଆପଣମାନକେ ମୋର୍ B3 Sambalpuri ବ୍ଲଗ୍କେ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ଆଜି ମୁଇଁ ଯେନ୍ ଟପିକ୍ କହେମି, ସେଟା ହଉଛେ ଯୌତୁକ ନିର୍ଯାତନା। ତ ଆପଣମାନକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆର୍ ଭଲ୍ ନାଇଁ ଲାଗଲେ ବି କମେଣ୍ଟଟେ ଦେବେ, କାରଣ ମୁଇଁ ଆଜି ଯେନ୍ ଟପିକ୍ କହେମି, ସବକର୍ ଲାଗି କହୁଛେଁ, ସବୁ ଦୁନିଆର ଯେତେ ବୁଆ ମା ଅଛନ୍, ସବକର୍ ଲାଗି କହୁଛେଁ। ଆଜ୍ଞା, ଆପଣମାନେ ଛୋଟ୍ ଦିନୁ, ଯେନ୍ ଦିନୁ ଝିଅ ଜନମ୍ ହେସି, ଛୋଟ୍ ଦିନୁ, ଯେନ୍ ଦିନୁ ଜନମ୍ ହେସି, ସେ ଦିନୁ, ଛୋଟ୍ ଦିନୁ ତାହାକେ ପାଲନ୍ ପୋଷଣ୍ କରିକରି, ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚ କରି, ପାଠ୍ ପଢ଼େଇ କରି, ଭଲ୍ ହିସାବେ ଯତନ୍ ରତନ୍ କରିକରି ବହୁତ୍ ବଡ଼୍ କରୁଛନ୍, 22-25 ବରଷ୍ କରିକରି ଘରେ ରଖୁଛନ୍। ତାର୍ପରେ ଏନ୍ତା ଲୋକମାନକେ ନି ଦଉନ୍ ଯେ, ଯିଏ ଗୁଟେ ଝିଅର ମୂଲ୍ୟ ବୁଝି ନି ପାରବା, ସେନ୍ତା ଘରେ ବନ୍ଧୁ ନି ବାନ୍ଧୁନ୍। ମୁଇଁ ଆପଣ ସବୁ ବୁଆ ମାନକେ ଜୁହାର କରୁଛେଁ। ଆପଣ ଯଦି ଆପଣଙ୍କର ଝିକେ ଯଦି ବୋଝ ବୋଲି ଭାବୁଛନ୍ ନା, ଆପଣ ଯେନ୍ ଦିନେ ଜନମ୍ ହେଲେ ସେଦିନେ ମାରିଦଉନ୍। ଆଜି ମୁଇଁ ସକାଲେ ଦୁକାନକେ ଗଲି ଆଉ ୟୁଟ୍ୟୁବ୍ ଖୋଲିଲା ମାତ୍ରକେ ଦେଖିଲି ଯେ ଗୁଟେ ଝିଅ, ଭିତରେ 4-5 ମାସ୍ ହଉଛି, ତାର୍ ମ୍ୟାରେଜ୍ ହେଇଥିଲା। ସେ ଝିଅର୍ ଫଟୋ ତ ମୁଇଁ ସ୍କ୍ରିନସଟ୍ ନେଇଗଲି, ବାକି ସେ ଗାଁଟା ଭୁଲି ଗଲିନ, କେନ୍ ଗାଁ ଯେ କହି ନି ପାରେ, କେନ୍ ଡିଷ୍ଟ୍ରିକ୍ଟ ଯେ କହି ନି ପାରେ। ବାକି 50,000 ଟଙ୍କା ଲାଗି ଆଜ୍ଞା, ସେ 3 ମାସ୍ର ଗର୍ଭବତୀ ଥିଲା, ତାର୍ ଶାଶ୍ ତାହାକେ ମାରି ଦେଇଛେ, ଛାତ୍ ଉପରୁ ଠେଲି ଦେଇକରି କି କାଣା କରିକରି ସେ ମାରି ଦେଇଛେ। ମରିଗଲା ପରେ ଯେତେବେଲେ ବୁଆ ମା ଯାଇକରି ପୁଲିସ୍ ଥାନାରେ କେସ୍ କରୁଛନ୍, କାଣା ଲାଭଟେ ଅଛେ କହୁନ୍ ତ ଆଜ୍ଞା? କାଣା ଲାଭଟେ ଅଛେ କହୁନ୍? ଯେତେବେଲେ ବିହା ବରପନ୍ କରୁଛନ୍, ଯେନ୍ଠାନେ ଯୌତୁକର କଥା ଅଛେ, ସବୁ ଟୁକେଲ୍ର ବୁଆ ମା ମାନକେ ମୁଇଁ ଏତ୍କିରି ପ୍ରାର୍ଥନା କରୁଛେଁ, ସେଠାନ୍କେ ଆପଣ କେଭେ ନିଜର୍ ଝିକେ ନି ଦଉନ୍ ଆଜ୍ଞା। ବରଂ ଭାତ୍ ଶାଗ୍ ଦେଇକରି ତାକେ ଘରେ ରଖୁନ୍, ସେ ସେଥିରେ ବଞ୍ଚିଯିବା। ଶାଶ୍ ଘରୁଏ ଇ ଯୌତୁକ ଲୋଭୀମାନଙ୍କର, ରାକ୍ଷସମାନଙ୍କର ହାତେ ପଡ଼ିକରି ଏନ୍ତା ଜୀବନ ନଉଥିବା ଲୋକେ କେଭେ ବନ୍ଧୁ ନି ବାନ୍ଧୁନ୍ କି ନିଜର୍ ଝିକେ ନି ଦଉନ୍। ଆଉ ଗୁଟେ ପିଲା ମା ମାନକେ, ବୁଆ ମାନକେ ବି କହୁଛେଁ ଯେ ସେ ପିଲା ମା କେନ୍ ଜାମ୍ ଗଛୁ କି ଆମ୍ ଗଛୁ ଉତରିକି କି କେନୁ ଆଇଥିଲା କି ଆନା ଭଗବାନକେ, ସେ ବି ତ ଜଣେକର ଝି। ସେ କେନ୍ତା କରି ଆର୍ ଜଣେକର ଝିକେ ନେଇକରି ଏତେ ନିର୍ଯାତନା ଦଉଛେ, ଲାଷ୍ଟକେ ମାରିଦେବାର୍ ଲାଗି ବି ସାହସ କରୁଛେ? ବୁଝି ନି ହୁଏ ଆଜ୍ଞା। ହେଥିଲାଗି ଭଗବାନ ବି କହିଛନ୍, "ନାରୀ ମାୟା ମହାମାୟା" ବୋଲିକରି। ଏନ୍ତା ଶାଶ୍ ମାନକେ ପୁରା ଫାଶୀ ଦେବାର୍ କଥା। ମୋର୍ ହିସାବେ ତ ପୁରା ଫାଶୀ ଦେବାର୍ କଥା। ପୁରା ସରକାରକେ ମୁଇଁ ଆବେଦନ କରୁଛେଁ ଇ ଭିଡ଼ିଓ ମାଧ୍ୟମରେ ଯେ ଯେନ୍ ଶାଶ୍ ମାନେ ଯୌତୁକ ନିର୍ଯାତନା କରି ନିଜର୍ ବହୁ ମାନକେ ମାରି ଦଉଛନ୍ ଆଜ୍ଞା, ସେମାନକେ ପୁରା ଦିନ ଦହାଡ଼ା ଫାଶୀ ଦଉନ୍, ତାକି ନେକ୍ସଟ କେବେ ବି ନି କି କୌଣସି ଝି ଟୁକେଲ୍ କି ଯୌତୁକ ନିର୍ଯାତନା ଥିନ୍ ଦେଇକରି କିଏ ମାରି ନି ପାରନ୍। ଯେନ୍ତା ଆମେ ଛୋଟ୍ ଗଛ୍ ଗୁଟେକେ ବଡ଼୍ କରିକରି ବଡ଼୍ କରୁଛୁଁ, ବହୁତ ଯତନ୍ କରିକରି ବଡ଼୍ କରୁଛୁଁ, ସବୁ ବୁଆ ମାନେ ହେନ୍ତା ଯତନ୍ ରତନ୍ କରିକରି ଗୁଟେ ଛୋଟ୍ ଦିନୁ ଝିକେ ପାଠ ସାଠ ପଢ଼େଇକରି ଭଲ୍ ସଂସ୍କାର ଦେଇକରି ତାହାକେ ବଡ଼୍ କରୁଛନ୍। ଭୁଲ୍ କାଣା? ସେମାନେ ଆଉ ଗୁଟେ ଜଣଙ୍କର ଘରକେ ଦେଇକରି ଭୁଲ୍ କାଣା କରୁଛନ୍? ସମାଜରେ ରୀତିନୀତି ଲାଗିଛେ ଯେ ପରର୍ ଝିକେ ପରର୍ ବୋହୁ ବୋଲିକରି। କିନ୍ତୁ ମାନେ ଯେନ୍ ପୁଅର ମା ବାପା ମାନେ ନଉଛନ୍, ସେ ଝିଅର ମୂଲ୍ୟ କେନ୍ତା ବୁଝି ନି ପାରବା? ଆଜ୍ଞା, ଯଦି ଆପଣଙ୍କର ପିଲା ପଇସା କମାବାର୍ ଲାଗି ସକ୍ଷମ ନୁହେଁସି, ତ ରେଲୱେ ଷ୍ଟେସନ୍ ଅଛି ନା, କେତେ ଜାଗା ଅଛି ଭିକ୍ ମାଗବାର୍ ଲାଗି, ଥାଲି ଗୁଟେ ଗୁଟେ ଧରେଇ ଦଉନ୍ ଯେ ଭିକ୍ ମାଗି ଯିବା। ଆର୍ ଟୁକେଲ୍ ଘରର୍ କେ ଯୌତୁକ ମାଗିକରି କାର୍ ଜୀବନକେ ନଷ୍ଟ ନି କରୁନ୍, କି ମାରି ନି ଦଉନ୍। କାଣା ଲାଭ ପାଉଛନ୍? ସ୍ୱର୍ଗର ସୁଖ ପାଇବେ? ଆର୍ ସେନ୍ତା ଲୋକମାନକେ ଯେନ୍ ମାରିଥିସନ୍, ମାରିଥିଲା ଲୋକମାନକେ ତ ଯେନ୍ ପରଘର୍ ଆର୍ ଗୁଟେ ଟୁକେଲ୍ ଘରେ ଯେନ୍ ନିଜର୍ ଝିକେ ଦଉଛନ୍, ସେମାନେ ତ ଆର୍ ଖରାପ୍ ଏ ଆଜ୍ଞା। ଦିନକ ଦିନ ଇ ଟୁକେଲ୍ ମାନକେ ନିକେ ଯୌତୁକ ନିର୍ଯାତନା ଏନ୍ତା ହିସାବେ ବଢ଼ୁଛେ। ଆଉ କାଣା କହେମି ଆପଣମାନକେ, ଜାନି ଶୁନିକରି ବୁଆ ମା ମାନେ ବି କାଁ ହେଲା ନିଜର୍ ଝିମାନକେ ହୀନ୍ ବୋଲିକରି ଭାବୁଛନ୍ କି ବୋଝ ବୋଲିକରି ଭାବୁଛନ୍ କି କାଣା ବୋଲିକରି ଭାବୁଛନ୍ କି ଜାନେ, ସେନ୍ତା ଘରକେ ଠେଲି ଦଉଛନ୍। ମରିଗଲା ପରେ ପୁଲିସ୍ କେସ୍। ଯେହେତୁ ମରବାର୍ ଲୋକ୍ ମରିଗଲା, ପୁଲିସ୍ କେସ୍ କରିକରି କାଣା ଲାଭଟେ ପାଏବ କି ଘଣ୍ଟି ହଲାବ ଏନ୍ତା ଏନ୍ତା କରିକରି? ଯେନ୍ ଟୁକେଲ୍ ମାନେ ଏନ୍ତା ଯୌତୁକ ନିର୍ଯାତନାର ଶିକାର ହେଉଛନ୍, ସ୍ୱାମୀମାନଙ୍କର ଯନ୍ତ୍ରଣାର ଶିକାର ହଉଛନ୍, ସେମାନେ ଏକା ନିଜେ ଜାନସନ୍ ଯେ କେତେ କଷ୍ଟ ଲାଗ୍ସି ଯେ। ବୁଆ ମା ମାନେ କାଣା କହେସନ୍, ତେଲୁ ନାରୀ ହେଲୁ ପାରି। ସରିଗଲା ଆପଣଙ୍କର କର୍ତ୍ତବ୍ୟ ଦାୟିତ୍ୱ। ପଛେ ଯେନ୍ ମରିଗଲେ ଯେନ୍ ଦୌଡ଼ୁଛନ୍, କେସ୍ କରୁଛନ୍, କାଁ ଲାଭଟେ ହଉଛେ କେଁ ଆଜ୍ଞା? କିଛି ଲାଭ ନାଇଁ ହେବା। ସେଥିର୍ଲାଗି ସବୁ ବୁଆମାନେ, ଦୁନିଆରେ ଯେତେ ବୁଆମାନେ ଅଛନ୍, ସବୁ ସଚେତନ ଟିକେ ହଉନ୍। ଆର୍ ଭଲ୍ ପାତ୍ର ଦେଖିକି ଦଉନ୍, ଭଲ୍ ଘର୍ ଦୁଆର୍ ଦେଖିକି ଦଉନ୍। 100 ଥର୍ ପଚରୁନ୍। ଆର୍ ନିଜର୍ ଝିକେ ବିହା ଦଉନ୍। ଆର୍ ଇ ଯୌତୁକ୍ ଲୋଭୀ ମାନକେ ତ କେଭେ ନିଜର୍ ଝିକେ କେଭେ ନାଇଁ ଦଉନ୍ ଆଜ୍ଞା। ଦେଖିଥିବେ ମହାରାଷ୍ଟ୍ରର ଗୁଟେ ଟୁକେଲ୍କେ ହେନ୍ତା ଯୌତୁକ୍ ନିର୍ଯାତନା, ତାର୍ ସ୍ୱାମୀ ଘରେ ବହୁତ୍ ଟର୍ଚର୍ କରୁଥିଲା। ତାର୍ ବୁଆ ବଜା ଗଜା ଧରିକରି ଯେନ୍ତା ବିହାକେ ଯେନ୍ ପ୍ରସେସନ୍ କରିକରି ଯାଏସନ୍, ସେନ୍ତା ରିଟର୍ନ କରିକରି ନିଜର୍ ଝିକେ ଆନଲା। ସେଟା ହଉଛେ ପ୍ରକୃତ୍ ବୁଆ ଏ। ଆର୍ ଯେନ୍ ବୁଆମାନେ ଝି ନେଇକରି ଘରକେ ପଲେଇ ଆଉଛେ, ତାକେ ଅନ୍ୟାୟ ଅତ୍ୟାଚାର ଦଉଛନ୍, ବୁଝେଇ ସୁଝେଇ ତାର୍ ନିକେ ଫେର୍ ପଠେଇ ଦଉଛନ୍। ତାର୍ ପରିଣାମ କିଛି ନାଇଁ, ସେ ଲାଷ୍ଟକେ ସେ ଟୁକେଲ୍ ଆତ୍ମହତ୍ୟା କରୁଛେ, ନାହେଲେ ତାକେ ମାରି ଦଉଛନ୍। ମରା ଲୋକ୍ ମରିଗଲା। ଆପଣମାନେ ଖାଉନ୍, ଅଚିନ୍ତା ମାଛ ମାଂସ ଖାଇକରି ଏନ୍ଜୟ କରୁନ୍। କେସ୍ କାହିଁ କରୁଛନ୍? ଯେତେବେଲେ ଝଗଡ଼ା ହଉଛେ, ସେତେବେଲେ ବୁଝି ନାଇଁ ପାରବା ଯେ ସେ ଝିଟା କେନ୍ ହାଲତରେ ଅଛେ ବୋଲିକରି ପଠେଇ ଦଉଛନ୍, ଜୀବନ ଯାଉଛେ। ତ ଆପଣମାନେ ଖୁସିରେ ରହୁନ୍, କାଁ କରି କେସ୍ କରୁଛନ୍? ଇ ଦୁନିଆର ରୀତିନୀତିକେ ବୁଝି ନି ହୁଏ। ଆର୍ ପ୍ରତ୍ୟେକ ଝିଅର୍ ବୁଆ ମା ମାନେ ବି କାଏଁ ଯେ କେନ୍ତେ ନିଜର୍ ଝିକେ ବୋଝ ଭାବିକରି କେନ୍ତା ଯୌତୁକ୍ ଲୋଭୀ ଘର୍ ମାନକେ ଦେଇ ଦଉଛନ୍ ଯେ କାହିଁ କିଆନେ। ଆର୍ ଏଇ ପିଲାର୍ ମା ବାପ୍ ମାନେ ବି କାଣା ପାଗଲ୍ ପୁଗଲା ହେଲେନ କାଏଁ ଯେ ସେମାନେ ବି ନିକେ ଯୌତୁକ୍ ଲାଗି ନିକେ ଖାଲି ମରୁଛନ୍ ପରର୍ ଧନ୍ ସମ୍ପତ୍ତି ଥି ଯେ। ଆରେ ନିଜେ କମେଇ ଯଦି କରି ଖାଇ ନି ପାରୁଛ, ଭିକ୍ ମାଗ, ରେଲୱେ ଷ୍ଟେସନ୍ ଯାଇକରି ଭିକ୍ ମାଗ। ସେଥିରେ ଯଦି ପେଟ୍ ନି ପୁରବା ବେଲେ ତମେ ବି ଯାଇକରି ଉଚ୍କି ହେଇକରି ମର। ଆର୍ ପରର୍ ଝିକେ ମାରବା ଯେନ୍ ମାରୁଛ ନିକେ, ତୁମକେ ମାନକେ ତ ପୁରା ଦିନ ଦହାଡ଼ା ଫାଶୀ ଦେବାର କଥା ମୋର୍ ହିସାବେ। ମୁଇଁ ଓଡ଼ିଶା ସରକାରକେ ଅପିଲ୍ କରୁଛେଁ ଯେ ଯେନ୍ ଠାନେ ବି ନାରୀ ନିର୍ଯାତନା ହଉଛେ, ଆର୍ ବିନା ଯୌତୁକ୍ ନିର୍ଯାତନାରେ ଯେନ୍ ଟୁକେଲ୍ ମାନକେ ମାରି ଦଉଛନ୍, ସେ ପୁରା ଫ୍ୟାମିଲିକେ ଆଜୀବନ କାରାଦଣ୍ଡ ହଉ, ଆଜୀବନ କାରାଦଣ୍ଡ ହଉ, ତାକି ସବେ ଜାନବେ ଆର୍ କେହି ଆର୍ ନେକ୍ସଟ ଗୁଟେ କୌଣସି ଟୁକେଲ୍କେ ନିକେ ହାତ୍ ମାରବାର୍ ଲାଗି କି ଏନ୍ତା ମାରିଦେବାର୍ ଲାଗି ଚେଷ୍ଟା ନି କରନ୍। ଆଜିର୍ ଭିଡ଼ିଓ ଏତ୍କି। ମୁଇଁ ଲାଷ୍ଟରେ ସେ ଝିଅର୍ ଫଟୋ ଦେଇଦେମି, ଯାହାକେ 50,000 ଲାଗି 3 ମାସ ଗର୍ଭବତୀ ଥିଲା, ତାକେ ମାରି ଦେଇଛନ୍। ଆପଣମାନେ ଦେଖିବେ। ଆଉ ସମାଜରେ ଏନ୍ତା ସବୁ କଳୁଷିତ କାମ, କଳୁଷିତ ମାନସିକ ବିକାର ଲୋକମାନେ ଏକା କରସନ୍ ଆଜ୍ଞା। ତ ସେଥିରୁ ଟୁକେଲ୍ ମାନଙ୍କର ବୁଆ ମା ମାନକେ ମୁଇଁ ଜୁହାର କରୁଛେଁ, ବିନମ୍ର ଅନୁରୋଧ କରୁଛେଁ, ମୋର୍ ଭିଡ଼ିଓ ଭାଇରାଲ୍ କରିକରି ଦେଖୁନ୍। ଆର୍ ଯଦି ବୋଝ ଲାଗୁଛେ ଝିକେ, ଜନମ ଅନୁସାରେ ମାରିଦଉନ୍, ଯୌତୁକ ଲୋଭୀ କେଭେ ନି ଦଉନ୍। ତ ଆଜିର୍ ଭିଡ଼ିଓକେ ଏତ୍କି ରଖୁଛେଁ। ନମସ୍କାର।